ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆଉ ମୁଇଁ ବି ବହୁତ ଭଲ୍ ଅଛେଁ ମୋ ଧନ। ଆଉ ଆପଣଙ୍କୁ ମୋର୍ ମର୍ଣ୍ଣିଂ ଭିଡ଼ିଓରେ ସ୍ୱାଗତ, ଛୋଟିଆ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। କେନ୍ତା ଲାଗୁଛେ ମୋର୍ ଭିଡ଼ିଓ? ଆଉ ଲାଇକ୍ଟେ, ସବସ୍କ୍ରାଇବ୍ଟେ, କମେଣ୍ଟଟେ କରିଦେବେ, ଯେତେ ପାରବେ ଆପଣ ଫ୍ୟାମିଲି ମେମ୍ବର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଆଜି ହଉଛେ ବାହୁଡ଼ା। ବାହୁଡ଼ା ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା, ଶୁଭକାମନା ଜଣାଉଛେଁ। ଆଉ ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍। ଆଜି ମୁଇଁ ମୁଡ଼ମୁଡ଼ା ଟିକେ ଛଡ଼େଇଦେଲି, ବାହୁଡ଼ା ତ। ବୋଇଲେ ରଥ ବେଲକେ ତ ଆମେ ଗାଁକେ ଯାଇଥିଲୁ। ଆଉ ମୁଇଁ ଆଜି କାଣା ବନଉଛେଁ ସ୍ପେଶାଲ ଜିନିଷ୍, ତ ଫାର୍ଷ୍ଟ ଟାଇମ୍ ଆଜି ବନାମି, ବଟ୍ ମୁଇଁ ଦେଖିକରି ବନଉଛେଁ। କେନ୍ତା ଲାଗଲା ଆପଣ ମତେ ବତାବେ, ଆପଣଙ୍କୁ ରେସିପିଟା ମୁଇଁ ସେୟାର କରିଦେମି। ହେଲା, ଚାଲି ବିନା ସ୍କିପ୍ରେ ମୋର୍ ଭିଡ଼ିଓକେ ଦେଖିବେ ଆଉ କେନ୍ତା ଲାଗୁଛେ ଟିକେ କମେଣ୍ଟ ଦେବେ। ଆଉ କିଛି ଯଦି ନୂଆ କିଛି ଆପଣମାନଙ୍କୁ ଦରକାର କି କିଏ ରେସିପି ଦରକାର ବୋଇଲେ ଆପଣମାନେ ମତେ କହିବେ, ମୁଇଁ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ସେୟାର କରିଦେମି। ମୋର୍ ବାବୁ ଦେଖୁନ୍, ଗାଧି ଗୁଧା କରି ରେଡି ହେଇଦେଲାନ ବାବୁ। ମୋର୍ ବାବୁ ଦେଖୁଛେ, କାଣା ଦେଖୁଛେ, କାଣା ଦେଖୁଛେ ବେଟା? ଶିବା, ଶିବା ବୋଲି ଦେଖୁଛେ। କାଣା ଶିବାର କାଣା ରେ? କାର୍ଟୁନ ଦେଖୁଛେ, ତାର୍ ନାଁ ଶିବା। ଆଉ ଆଜି ତାକର୍ ସ୍କୁଲ, ଦୁଇ ଲୋକର୍ ସ୍କୁଲ ଛୁଟି, ସେଥିଲାଗି ବହୁତ ସାରା ମଜା କରୁଛନ୍ ଦୁଇ ଜଣ। ଆଉ ଆଜି ବାହୁଡ଼ାରେ ଆମେ ଯିମୁ, ଇନଭାଇଟ୍ ହେଇଛେ। ହେନ୍ତା କେଁ? ଆଜି ଆମେ କେନ୍କି ଯିମୁ କହ? ମାମୁଁ ଘରକେ। ଆଜି ମୋର୍ ମା ଘରେ ଇନଭାଇଟ୍ କରିଛନ୍। ଇଭିନିଂରେ ଯିମୁ ଆମେ ସମସ୍ତେ। ନିଜେ ଦେଖୁନ୍, ଗାଧି ପାଧି କେ ରେଡି ହେଇକରି। ଠିକ୍ ଅଛେ, ଚାଲୁନ୍, ମୋର୍ ଭିଡ଼ିଓ ଦେଖିବେ ଆପଣମାନେ, ମୁଇଁ କାଣା ବନଉଛେଁ। ଦେଖୁନ୍, ଇଟା ଗାଜର ହଲୁଆ ବନଉଛେଁ। ଆଉ ଗାଜର ହଲୁଆ କାହା କାହାକେ ଭଲ୍ ଲାଗ୍ସି କହୁନ୍, କମେଣ୍ଟ ମାଧ୍ୟମରେ ବତାବେ ମତେ। ଆମ ଘରେ ତ ଗାଜର ହଲୁଆ ବହୁତଟେ ଖାଏସନ୍। ଆଉ ଇଟା ଆକ୍ଚୁଆଲିରେ ଦେଖୁନ୍, 2 ଦିନ ହେଲାନ ମୁଇଁ ଗାଜର କୁଲି କରି ରଖିଥିନି, ବାକି ଟାଇମ୍ ନି ହଉଥାଇ କିନି ବନେଇ ନି ହଉଥାଇ। ଗାଜରକେ କୁରି କରି ରଖିଥିଲେ ବି କିଛି ଖରାପ ନିସେ। ନିଜର ଟାଇମ୍ ଦେଖିକରି କେତେବେଲେ କେନ୍ତା ଯଦି ଗାଜର ହଲୁଆ ବନଉଛନ୍ ବୋଇଲେ ବି କୁରି କରି ରଖି ଦେଇ ପାରବେ। ଦେଖୁନ୍, ମୁଇଁ ଇଟା ଗାଜର ହଲୁଆକେ ଘିରେ ପୁରା ଭାଜିଦେଲି। ଆଉ ଘରର୍ ଘି ହେଲେ ଟିକେ ବେଶୀ ଟେଷ୍ଟ ଲାଗ୍ସି ନା। ଇଟା ଘରର୍ ଘି ବନେଇଥିଲି ବଲ ତ, ଯେନ୍ ଗାଏ ଗୁରସ ନାଇଁ ରଖ୍ସୁଁ କାଏଁ, ଏଟା ଘି ବନେଇଥିଲି। ଆଉ ଘିରେ ପୁରା ଭାଜିଦେଲି। ଆଉ ତାପରେ ଦେଖୁନ୍, ଚିନିଟା ଦେଇଦେଲି। ଯେନ୍ତା ପୁରା ଭାଜି ହେଇଗଲା ନାଇଁ କେଁ, ଯେନ୍ତା ତାମାନେ ସେ ପୁରା ସଫ୍ଟ ହେଇଗଲା ଗାଜର, ତାପରେ ଏଟା ମୁଇଁ ଚିନି ଦେଇଦେଲି। ଚିନି ସାଙ୍ଗେ ତାପରେ ଘାଣ୍ଟଲି। ଆକ୍ଚୁଆଲି ଏଟା ଘାଣ୍ଟବାକେ ବହୁତ ପଡ଼୍ସି ନା। ଦେଖୁନ୍, ତାକେ ବହୁତ ଟିକେ ଘାଣ୍ଟବ, ଯେତେ ତାମାନେ ତାକେ ଘାଣ୍ଟବ ସେତେ ଗାଜର ହଲୁଆ ଭଲ୍ ଲାଗ୍ସି। ଦେଖୁନ୍, ଗୁରସ୍ ତାପରେ ଡାଲିଦେଲି। ଗୁରସ୍ ଯେତେ ଦେବ, ଯେକୌଣସି ଜିନିଷ୍ ବି ହଉ, ସ୍ପେଶାଲ୍ ବନାବାକେ ହେଲେ ଟିକେ ଅଧିକା ସାମାନ ଲାଗ୍ସି। ଗୁରସ୍ ଦେଲି, ଯେତେ ଗୁରସ୍ ଦେବ ସେତେ ଭଲ୍ ଲାଗ୍ସି। କାଜୁ, ପିସ୍ତା, ଯାହା ବି ଡ୍ରାଏ ଫ୍ରୁଟ୍ସ ଦେବ, ବାକି ଡ୍ରାଏ ଫ୍ରୁଟ୍ସ ନେଇ ଥାଇ ମନେ ଯେ, ମୁଇଁ ତାକୁ ବୋଇଲି କି ପଛେ ଟିକେ ଆନିଦେବ ବୋଇଲି। ହରବର ହଉଥିଲେ ବେଲେ ସେ ଅଫିସ୍କେ ଯିବାର୍ ଲାଗି ହରବର ହଉଥିଲେ ତାକର୍ ଡ୍ୟୁଟି କିନି, ବୋଇଲେ ସନ୍ଧ୍ୟାରେ ଆନିଦେମି ନା, ସନ୍ଧ୍ୟାରେ ଛୁଆମାନଙ୍କୁ ଦେଇଦେବୁ ବୋଇଲେ। ଏଟା ସନ୍ଧ୍ୟାରେ ଲାଗି ବନାଲି। ସକାଲୁ ଗାଜର ହଲୁଆ ବୋଲି ବନାଲି ହେଟା। ଆର୍ ତାପରେ ଦେଖୁନ୍, ଇଟା ମୁଇଁ ମିଲ୍ ମେକର୍ର ବିରିୟାନୀ ବନାବାର୍ ଥିଲା, ସୋୟା ବିରିୟାନୀ ବନାବାର୍ ଥିଲା। ମୁଇଁ ୟୁଟ୍ୟୁବ୍ରୁ ଦେଖିଲି, ଭଲ୍ ଲାଗଲା ଯେନ୍ତା। ସୋୟାବଡ଼ି ବିରିୟାନୀ ବନାବାର୍ ଥିଲା ଯେନ୍ତା, ଦେଖିଲି ଆଉ ବନାମି ବୋଲି ଭାବଲି। ଆରୁ ଦେଖୁନ୍, ତାକେ ପହେଲା ଗରମ୍ ପାଏନ୍ରେ ବୁତରେଇ ଦେଲି, ବନେଇ ବେଲେ ତକ୍ ତାମାନେ ଗରମ୍ ପାଏନ୍ରେ ରଖିଦେଲି। ଆର୍ ତାକେ ଗରମ୍ ପାଏନ୍ରେ ଯେନ୍ତା ଟିକେ ଭିଜିଗଲା ଲେଖାନ୍ ହେଲା ନିକେଁ, ବୁତରି ଗଲା ଯେନ୍ତା ହେଲା, ତାପରେ ତାକେ ଟିକେ ଥଣ୍ଡା ପାଏନ୍ କରିଦେଲି। ତାମାନେ ଥଣ୍ଡା କରିଦେଲି, ଆର୍ ଥଣ୍ଡାରୁ ଚିପି ଦେଇକରି ଏଟାକେ ଆଣଲି ଆର୍ ଅଲଗା ବାଉଲରେ ନିକେଁ ରଖିଦେଲି। ଆର୍ ସେଥିରେ ନୁନ୍ ଟିକେ ଦେଇଦେଲି। ଦେଖୁନ୍, ତାକେ ପୁରା ଚିପି ଦେବେ ଖଡ଼ଖଡ଼ା କରି। ନୁନ୍ ଟିକେ, ହଲ୍ଦି ଟିକେ ଦେଇଦେଲି। ଆଉ ଦେଖୁନ୍, ମୁଇଁ ତାପରେ କାଣା ଦେମି ଜାନିଛ? ମସଲା ଗୁଣ୍ଡ ଟିକେ ଦେଇଦେବେ, ଅଦା ଲେସୁନ୍ ପେଷ୍ଟ ଦେମି, ଦେଖୁଥାଉନ୍। ଆଉ ଇଟା ଦେଲି, ମସଲା ଗୁଣ୍ଡ ଦେଲି, ତାକେ ତାମାନେ ମ୍ୟାରିନେଟ୍ କରାହେଲା। ତାମାନେ ଯେନ୍ତା କି ଆପଣ ଦେଖୁନ୍, ଚିକେନ୍ ରାନ୍ଧୁନ୍ କି ଯାହା ବି ରାନ୍ଧୁନ୍, ମ୍ୟାରିନେଟ୍ କରସନ୍ ଇନି ବେଲେ ତାକେ ଦହି ଦେଇକରି ମ୍ୟାରିନେଟ୍ କରବେ। ମ୍ୟାରିନେଟ୍ କଲେ କାଣା ନ, ସେ ଯେତେବେଲେ ସୋୟାବିନ୍ର ଭିତରକେ ନିକେ ପୁରା ତାମାନେ ଭଲ୍ ଲାଗ୍ବା, ଭିତରକେ ଭେଦି ଥିବା ଦହି, ମସଲା, ନୁନ୍, ଯାହା ବି ଆପଣ ଯେକୌଣସି ବି ମସଲା ଦେବାକେ ଚାହେଁବେ ଦେଇପାରବେ। ଆଉ ସେଥିର୍ ଲାଗି ନିକେ ମ୍ୟାରିନେଟ୍ କରିକି ରଖିଦେବେ, ତାକେ ଘାଣ୍ଟି ଦେବେ ଭଲସେ। ଆଉ ଅଧା ଘଣ୍ଟା, ମ୍ୟାକ୍ସିମମ୍ ଅଧା ଘଣ୍ଟା ରଖିଦେବେ। ମୁଇଁ ଅଧା ଘଣ୍ଟା ରଖିଥିଲି। ଅଧା ଘଣ୍ଟା ଢାପି ଦେଇକି ତାକେ ରେଷ୍ଟ ଦେଇଦେବେ। ତାପରେ ଆପଣ ସେ ଜାଗାରେ କାଁ କରବେ, ଚାଉଲକେ ଧୁଇ ଧୁଆ କରି ସେତ୍କି ଟାଇମ୍ ଭିତରେ ଟିକେ ଚାଉଲକେ ଭିଜେଇକରି ଛାନିକରି ରଖି ଦେଇଥିବେ ବେଲେ ଚାଉଲଟା ଜଲ୍ଦି ହେଇପାରବା। ଏଟା ବୁତରେଇ ଦେଲି ଦେଖୁନ୍ ମୁଇଁ, ଆରୁ ତାକେ ପୁରା ଭଲସେ ସବୁଆଡ଼େ ଯେନ୍ତା ସାନି ହେବା ହେନ୍ତା ସାନି ଦେଲି। ହାତେ ନି ସାନି ନ ବଲନ୍ ତ ଚାମଚରେ ସାନି ଦେଲି। ହାତେ ସାନଲେ ଭାଏଲ୍ ଜଲାବା କାଁ ବୋଲସି ବାବୁର୍ ଲାଗି। ଆଉ ଦେଖୁନ୍, ତାପରେ ତାକେ ନିକେ ମୁଇଁ ଢାପି ଦେଇକରି ଅଧା ଘଣ୍ଟା ତାକେ ରେଷ୍ଟ ଦେଇଦେଲି। ଦେଖୁନ୍, ଅଧା ଘଣ୍ଟା ତାକେ ଢାପି ଦେଇଥିବେ, ଅଲଗା ରଖିଦେଇଥିବେ। ସେଥିର୍ ଭିତରେ ଆପଣ ଚାଉଲକେ ବତରେଇ ଦେଇକରି ଶୁଖା କରିକି ରଖିଦେବେ। ପ୍ରେସର କୁକର୍ରେ କାଁ କରବେ, ଆପଣ ସେଥିରେ ଘି ଦଉନ୍ କିମ୍ବା ତେଲ୍ ଦଉନ୍, ଯାହା ବି ଦଉନ୍, ଆପଣଙ୍କର ଇଚ୍ଛା। ଆପଣଙ୍କର ଘରେ ଯେନ୍ଟା ବୁଝସନ୍, ଆପଣଙ୍କର ଘରମାନଙ୍କୁ ବୁଝୁଥିବେ, ସେଟା ଦେବେ। ବାକି ଆମ ଘରେ ଘିଅ ଟିକେ ବେଶୀ ବୁଝସନ୍, ଘି ଟିକେ ଦେଇଦେଲି ମୁଇଁ। ଘରେ ଯେନ୍ ଗୁଆ ଘି ବନେଇଥିଲି, ସେଟା ଟିକେ ଦେଇଦେଲି। ପ୍ରେସର କୁକର୍ରେ ବନାବେ ବେଲେ ବି ହେବା, ଆପଣ ଗଞ୍ଜରେ ବି ବନାବେ, ବାଉଲ୍ ଯେନ୍ତି ବନାବେ ହେବା। ସେଥିରେ ଦେଖୁନ୍, ଇଟା ତେଜ୍ ପତର୍, ବଡ଼ ଇଲାଇଚି, ଗୋଲମରିଚ, ଜିରା, ଶୁଖା ମିର୍ଚା, ଯେନ୍ ମାନେ ଶୁଖା ମିର୍ଚା ବୁଝବେ, ଶୁଖା ମିର୍ଚା ଦେଇଦେବେ। ଆଉ ତାପରେ ଯେନ୍ ମ୍ୟାରିନେଟ୍ ନାଇଁ କରିଥିବେ କେଁ ମିଲ୍ ମେକର୍କେ, ସେଥିରେ ତାକେ ପକେଇଦେବେ। ପକେଇ ଦେଇ ସାରିଲା ପରେ ସବୁକେ ଯେତେବେଲେ ପୁରା ମସଲା ମୁସଲି ସହିତ ପକେଇଦେବେ ଆଉ ତାକେ ଟିକେ ଭଲସେ ଘାଣ୍ଟି ଦେବେ। ଘାଣ୍ଟି ଦେଲା ପରେ ଦେଖିବେ, ସେଟା ପୁରା ପୁରା ଛୋଟ୍ ହେଇଯିବା। ସେଥିରୁ ଯେନ୍ ତେଲ୍ ଦେଇଥିବେ ଆପଣ ନେଇକେଁ, ସେଟା ବାହାରି ଆଏସି। ବେଲେ ତାପରେ ଏନ୍ତା ବହୁତ ବେଲ୍ ତକ୍ କଷିଦେବେ, ହେଲା। ତାକେ କଷି କଷି କରି ତାପରେ ଯେନ୍ ଚାଉଲ୍ ଧୁଇଥିବେ ଆପଣ, ଚାଉଲ୍ ଯେନ୍ ଧୁଇଥିବେ, ତାପରେ ସେଥିରେ ଦେଇଦେଲେ ବି ହେବା। ଆପଣଙ୍କର ଟାଇମ୍ ଅନୁସାରେ ଆପଣ ତାକେ ଘାଣ୍ଟି ପାରବେ। ଦେଖୁନ୍, ମୁଇଁ ସିଆଡ଼େ ରାଇତା ବି ବନେଇ ଦେଇଛେଁ ଅଲରେଡ଼ି। ଦହିକେ ପାଏନ୍ ପୁନି ଦେଇକରି ମୁଇଁ ଯେନ୍ତା ରେଡ଼ି କରିଦେଇଥିଲି, ଖାଲି କାକେର୍ ଆନିକରି ପକାବାର୍ ଥିଲା। ପିଆଜ୍ ଫିଆଜ୍ ବି ପକେଇ ଦେଇଥିଲି ଅଲରେଡ଼ି। ଦେଖୁନ୍, ଏଟାକେ ଘାଣ୍ଟିବେ। ଘାଣ୍ଟିଲା ପରେ ତାର୍ ତେଲ୍ ଅଂଶ ଦେଖୁନ୍ ବାହାରି ଆଏଲା। ଆଉ ଏଟା ମୁଇଁ ଚାଉଲ୍ ଦେଖୁନ୍ ବୁତରେଇଥିଲି, ହେଲା। ଚାଉଲ୍ ବୁତରେଇ ଦେଲେ କାଣା ନା ଜଲ୍ଦି ଟିକେ ତାମାନେ ଦୁଇଟା ତିନିଟା ଜାଗା ସିଟିରେ ନିକେ ଆପଣଙ୍କର ଦୁଇଟା ସିଟିରେ ବି ହେଇଯିବା। ଦେଇଦେଲି, ଆର୍ ନୁନ୍ ଟିକେ ପକେଇଦେଲି ସେଥିରେ। ଫେର୍ ତାମାନେ ସେ ହଲ୍ଦି, ମିର୍ଚା, ଯେନ୍ତା ଆପଣ ଫେର୍ ମସଲା ଦେବେ, ଦେଇଦେବେ। ଦେଖୁନ୍, ସବୁ ଯେନ୍ତା ଫେର୍ ଟିକେ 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 ଦେବେ, ଯେହେତୁ ଆଗରୁ ଦେଇଥିବେ କିନି। ନୁନ୍ ଟିକେ ଦେଖିକି ଆପଣ ସ୍ୱାଦ ଅନୁସାରେ ନୁନ୍ ଦେବେ। ଆପଣଙ୍କର ଘରମାନଙ୍କୁ ଯେତେ ବୁଝୁଥିବେ ନୁନ୍ ଦେବେ। ମସଲା ମସଲି ଯେ ଯେତେ ପରିମାଣରେ ଖାଏସି, ଯଦି ଅଧିକ କଡ଼ା ପାକ୍ ଖାଇବେ ବେଲେ କଡ଼ା ପାକ୍ ଖାଇବେ। ଆଉ ଦେଖୁନ୍, ଟିକେ ଘାଣ୍ଟି ଦେବେ। ଘାଣ୍ଟିଲା ପରେ ନିକେ ତେଲ୍ ଯେନ୍ତା ବାହାରି ଆଇବା, ମୁଇଁ ବହୁତ ବେଲ୍ ତକ୍ ଘାଣ୍ଟଲି, କାଏଁ କି ଇଥିରେ ଯଦି ଅଧା କଷି ଦେଇଥିବ ବେଲେ ନିକେ ସେତେବେଲେ ହେଇଯିବା ନା। ଦେଖୁନ୍, ଚାଉଲ୍କେ ପକେଇଦେଲି। ଆମେ ତ 2 କପ୍ ରାନ୍ଧସୁଁ, ଯେ ଯେତେ ରାନ୍ଧସି ରାନ୍ଧବା, ତାକର୍ ଘର୍ ପରିମାଣ ଦେଖିକରି, ଫ୍ୟାମିଲି ମେମ୍ବର ଯେତେ ଥିବେ। ମୁଇଁ 2 କପ୍ ରାନ୍ଧଲାକେ ଚାଉଲ୍ ଆମ ଘରେ ସଫିସିଏଣ୍ଟ ହେଇଗଲା। ସେ ଛୋଟ୍ ଛୋଟ୍ କପ୍ରେ 2 କପ୍ ରାନ୍ଧଲି। ଅରୁଆ ଚାଉଲ୍ରେ ରାନ୍ଧବେ, ବାସୁମତୀ ଚାଉଲ୍ରେ ରାନ୍ଧବେ, ବଢ଼ିଆ ହେସି। ଆଉ ଯେ ମୁଇଁ ଇଟା ସୋଟ୍ ଚାଉଲ୍ରେ ରାନ୍ଧି ଦେଇଛେନ୍ ବୋଲୁନ୍ ତ, ସାଧା ଅରୁଆ ଚାଉଲ୍ ଯେନ୍। ଦେଖୁନ୍, ମୁଇଁ ଯେ ଭଏସ୍ ମେସେଜ୍ ଦେଲା ବେଲ୍କେ ମତେ ହାଇ ଆସୁଥିଲା ନ। ଆଜି ଟାୟାର୍ଡ ବହୁତ ହେଇଯାଇଥିଲୁଁ, ବହୁତ ଟାୟାର୍ଡ ହେଇଯାଇଥିଲୁଁ। ବାହୁଡ଼ା ଲାଗି ଯାଇଥିଲୁଁ କିନି, ମା ଘରକେ ଯାଇଥିଲୁଁ ବେଲେ ମତେ ବହୁତ ଟାୟାର୍ଡ ଲାଗୁଥିଲା। ଭଏସ୍ ମେସେଜ୍ ଦେଲା ବେଲ୍କେ ବି ଟିକେ ହାଇ ବି ପଲେଇ ଆସୁଥିଲା, ଟିକେ ଇଗ୍ନୋର କରିଦେବେ, ହେଲା। ଆଉ ଦେଖୁନ୍, ସେ ହିସାବରେ ପାଣିକେ ଢାଲି ଦେଲି। ଚାଉଲ୍ ଅନୁସାରେ ଆପଣ ପାଣି ଦେବେ। ତାପରେ କଲର୍ ଗୁଣ୍ଡ ଟିକେ, ମତେ କେନ୍ତା ଗୁଟେ ଲାଗ୍ଲା, କଲର୍ ଭଲ୍ ନି ଲାଗ୍ଲା ବେଲେ ଲାଗ୍ଲା ଯେ କଲର୍ ଗୁଣ୍ଡ ଟିକେ କାଶ୍ମୀରୀ ଲାଲ୍ ପକେଇଦେଲି ଆଉ ତାକେ ଢାପି ଦେବେ ପ୍ରେସର। ଆଉ ଦେଖୁନ୍, ମିର୍ଚା ଗୁଣ୍ଡ ଦେଇଦେଲି, କାଶ୍ମୀରୀ ଲାଲ୍ ଦେଲି। ଯେନ୍ ମାନେ ତିଖା ଲାଲ୍ ଖାଉଥିବେ, ତିଖା ଲାଲ୍ ବି ଦେଇପାରିବେ। ଯେନ୍ ମାନେ ରାଗ୍, ପ୍ରାୟ ଲୋକର୍ ଘରେ ରାଗ୍ ଖାଏସନ୍ ନା, ବେଲେ ଆମ ଘରେ କାଣା ବାବୁ ଲାଗି ଆମେ ଟିକେ ରାଗ୍ ନାଇଁ ଖାଉଁ। ତାପରେ କାଣା ନା ଛୋଟ୍ ଦିନୁ ରାଗ୍ କେତେ ଖୁଆବେ? ଦେଖୁନ୍, ହେଟା ହେଇଗଲା ଯେନ୍ତା ନିକେଁ, ସିଟି ମାରିଦେଲା ଦୁଇଟା ସିଟି। ଦୁଇଟା ସିଟିରେ ଆପଣ ଉତରେଇ ଦେବେ। ଆଉ ଦେଖୁନ୍, ଦୁଇଟା ସିଟି ଯେନ୍ତା ହେଇଗଲା, ମସ୍ତ ହେଇଛେ, ପୁରା ସୁନ୍ଦର ବି ଦିଶଛେ। ଆପଣମାନେ ମତେ କହେବେ, କମେଣ୍ଟ ମାଧ୍ୟମରେ ବତାବେ କି ବିରିୟାନୀ କେନ୍ତା ହେଇଛେ ଯେ କହେବେ, ହେଲା। ଆପଣ ଘରେ ଦିନେ ଟ୍ରାଏ କରବେ, ଆପଣମାନଙ୍କ ଘରେ ଦିନେ ଟ୍ରାଏ କରବେ ଆର୍ ମତେ କହେବେ କେନ୍ତା ଲାଗଲା ବିରିୟାନୀ ଯେ। ଆଉ ଦେଖୁନ୍, ଇଟା ଯେତେବେଲେ କାକେର୍ ନିଜେ ମାର୍କେଟରୁ ଆନିକରି ଆଇଲେ ନିକେଁ, କାକେର୍‌କେ ଏଟା ମୁଇଁ କୁରିଦେଲି, ଛୋଟ୍ ଛୋଟ୍ କରି କୁରିଦେଲି। ଦେଖୁନ୍ ଇଟା, ତାପରେ କାକେର୍‌କେ ନିକେ ଆନ୍‌ଲା ପରେ ସେ ଯେନ୍ କାକେର୍ ଯେନ୍ତା କାଟି ଦେସନ୍, କାଟିଦେଲି, ତାକେ ଉଛଲେଇ ଦେଲି। ଆର୍ ରାଇତା ତ ଆପଣମାନେ ବନେଇ ଜାନିଥିବେ, ବନାବେ। ଆଉ ଏଇଟା ଦେଖୁନ୍, ଆମର୍ family, happy family, small family, ଛୋଟ ଫ୍ୟାମିଲି, ହ୍ୟାପି ଫ୍ୟାମିଲି ନିକେଁ। ଭଲ୍ ଲାଗ୍‌ସି ମିଶିକରି ଯେ କୌଣସି ବି ଜିନିଷ୍ ଖାଇବ। ଆଉ ତାର୍ ବାପା ଏଟା ଅଫିସ୍‌ରୁ ଆସିଲେ ଏନ୍ତା, ତାକୁ ତ ଏନ୍ତା ଛୁଟି ନାଇଁ ନା, ବଏଲେ ରଥଯାତ୍ରା ଛୁଟି ଥିଲା, ହେଲେ ବାହୁଡ଼ା ବି ଛୁଟି ନାଇଁ ଦେଇ। ତାପରେ ସନ୍ଧ୍ୟାରେ ଏଟା ଖାଇ ପିଇ ସାଇଲୁ, ଆରୁ ସନ୍ଧ୍ୟା ହେଲା ଯେନ୍ତା ମୋର୍ ମା ଘରେ ଆଜ୍ ସକାଲୁ ଆମକୁ ଡାକିଥିଲେ, ଇନଭାଇଟ୍ କରିଥିଲେ ବାହୁଡ଼ା ଲାଗି, ଆସ୍‌ବ ଆଉ ଇନ ଖାନା ପିନା କର୍‌ମା ବୋଲିଥିଲେ। ବାହୁଡ଼ା ଦେଖି ଯିମା ବୋଲିକରି ସେ ନାନୀ ଫୋନ୍ କରିଥିଲା, ଆମେ ଚାଲି ଚାଲି ଦେଖି ଯିମା ବାହୁଡ଼ା ବୋଲିଥିଲା। ଆଉ ଦେଖୁନ୍, ତାପରେ ଏଇଟା ବାବୁ ପହଞ୍ଚିଲା ଯେନ୍ତା ନିକେ ଗୁରସ୍ ବିସ୍କୁଟ୍ ଟିକେ ଖାଏଲା। ଆଉ ମତେ ତାପରେ ଏଇଟା ନାନୀ ବଏଲା କି ଫେଣ୍ଟି ଦେ, ସେ ବିରି ଯେନ୍ ବଟା ହେଇଛେ ଏଟା, ଏଟା ଟିକେ ଫେଣ୍ଟି ଦେଇଛେ, ନୁନ୍ ନୁନା ଦେଇ ଦେଇଥା। ଆଉ ଚନା ଚୁନି ସବୁ ସିଝେଇ ଦେଇଥିମା, ଆରୁ ଆମେ ବାହୁଡ଼ା ଦେଖି ଯିମା ଯେ ଠିକ୍ ହେବା ବଏଲା। ବାକି ଆଜି ବର୍ଷା ବହୁତ ହଉଥିଲା, ରଥ ଦିନ ବର୍ଷା ନି ହଉଥାଇ ନା, ବାହୁଡ଼ା ଦିନ ବର୍ଷା ହେଲା ବୋଇଲେ କାଏଁ କି ମହାପୁରୁ ମାଉସୀ ଘରୁ ହେଇକରି ତାକର୍ ଘରକେ ଗଲେ କିନି, ତାକର୍ ମନ୍ଦିର୍ ଗଲେ କିନି, ବୋଇଲେ ଟିକେ ଏତ୍‌ଲେ ବର୍ଷା ହେଇଗଲା ବୋଧେ। ଆର୍ କାଁ ବୋଲମି କହ, ଜଷ୍ଟ ଟିକେ କମେଡି ହେଲା। ଆଉ ଦେଖୁନ୍, ଇଟା ଫେଣ୍ଟି ଦେଲି। ଫେଣ୍ଟଲେ, ଯେତେ ଫେଣ୍ଟବେ ନି କାଁ ବରା, ଚାଉଲ୍ ବରାଟା ସେତେ ଭଲ୍ ହେସି। ଆଉ ସେଦିନ ଯେନ୍ ଆମେ ଗାଁରେ ଚାଉଲ୍ ବରା ବନେଇଥିଲୁ ନାଇଁ କେଁ, ସେଦିନ ବହୁତ ଟେଷ୍ଟି ହେଇଥିଲା ବୋଇଲେ ଏକ କହିଲେ କି, ମୋର୍ ହଜବେଣ୍ଡ ବୋଇଲେ କି ଚାଉଲ୍ ବରା ବନାବ, ଭଲ୍ ଲାଗୁଥିଲା ସେଦିନ ଯେନ୍ତା ଚାଉଲ୍ ବରା ଆଉ ତେତେଲ୍ ଝୋଲ୍ ଆରୁ ଚନା ବନାବ ବୋଲିଥିଲେ ବୋଇଲେ ଏଟା ବନା ହେବାର୍ ଲାଗି ସବୁ ରେଡ଼ି ରାଡ଼ି କରିଦେନୁ। ଆର୍ ଇଟା ମୋର୍ ନାନୀ ଆସିଥିଲା, 2 ନମ୍ବର୍ ନାନୀ ଆସିଥିଲା, ଆପଣମାନେ ତ ଚିହ୍ନିଥିବେ, ସେକେଣ୍ଡ ଯେନ୍ ମୁଇଁ ଆଗରୁ ଯେନ୍ ବ୍ଲଗିଂ ଦେଇଥିଲି। ଆଉ ଏଇଟା ସମସ୍ତେ ଆମେ ଦେଖୁନ୍ ବାହାରଲୁ ଆମେ ବାହୁଡ଼ା ଯାତ୍ରା ଦେଖି। ଛୁଆମାନେ ବୋଇଲେ ବାବୁ ତାର୍ ବାପାର୍ ସାଙ୍ଗେ ମଟରସାଇକେଲରେ ଗଲା, ମୋର୍ ମା ମୋର୍ ବାପାର୍ ସାଙ୍ଗେ ଗଲେ, ଦୁଇ ଜଣ ମିଶିକରି ଦୁଇ ଜଣ ଗଲେ। ଆର୍ ଆମେ ଏଇଟା ବାହାରଲୁ ବାହୁଡ଼ା ଯାତ୍ରା ଦେଖି। ଦେଖୁନ୍, ଇଟା ମୋର୍ ନାନୀ ମାନେ ସମସ୍ତେ। ଭଲ୍ ଲାଗୁଥିଲା। ଏନ୍ତା ମଜା ମଜଲିସ୍ ତ ସବୁ ବର୍ଷ ସବୁଦିନ ନାଇଁ କରି ହୁଏ ନା, ଯେତେବେଲେ ଭେଟ୍ ଘାଟ୍ ପଡ଼ବ ଭଲ୍ ଲାଗ୍‌ସି ମଜା ମଜଲିସ୍ କଲେ। ଆଉ ଦେଖୁନ୍, ଇଟା ମୋର୍ 3 ନମ୍ବର୍ ନାନୀ, ଯେନ୍ଟା କି ମଣ୍ଡଳରେ ବିହା ହେଇଛନ୍ ମନ୍ଦିରରେ। ତାପରେ ଗୋଟେ କମେଡି କଥା ଆପଣମାନଙ୍କୁ କହିଦଉଛେଁ, ଆମେ ଯେତେବେଲେ ରଥ ଦେଖି ଗଲୁ ନାଇଁ କେଁ, ସେତେବେଲେ ବହୁତ ଜଲ୍‌ଦି ଆଜି ବୋଧେ ରଥ ନେଇଗଲେ, କାଏଁ ହେଲେ ଯେ ଆମେ ରଥକେ ଦେଖି ନି ପାରନୁ, ସେଥିର୍ଲାଗି ବୋଲି ବହୁତ ତାମାନେ ଦୁଃଖ ଲାଗଲା, ବହୁତ ଖରାପ ଲାଗଲା। ଆମେ ଭଗବାନକେ ଆଜି ରଥ ଟିକେ ଟାଣି ନି ପାରଲୁ ବୋଲିକରି ବୋଇଲେ, କାଏଁ ଯେ କି ଦର୍ଶନ ବି ନାଇଁ କରି ପାରଲୁ କି ରଥ ଟିକେ ଛିଁଲେ ବି ଭଲ୍ ଲାଗ୍‌ସି ନା ବୋଇଲେ। ତାପରେ ସେ ମୋର୍ ନାନୀ ବୋଇଲା କି ଚାଲ, ରଥ ଯଦି ଦେଖି ନାଇଁ ହେଲା, ଆମର୍ ପାଖରେ ଗୁଟେ ମନ୍ଦିରଟେ ଅଛନ୍, ଜଗନ୍ନାଥ ମନ୍ଦିର, ଭଗବତ ମନ୍ଦିର ବୋଲସନ୍, ସେ ମନ୍ଦିରକେ ଗଲୁ ଆମେ, ଦର୍ଶନ ସେନ କଲୁ। ଭଗବାନକେ ଯେନ ବି ଦର୍ଶନ କରବ, ଯଦି ଆନ୍ତରିକତାର ସହିତ ଯଦି ଦର୍ଶନ କରୁଛ ତ ଭଗବାନ ସିଓର ଯେନ୍ ହେଲେ ବି ଥିଲେ ଶୁନବେ। ଆମେ ଦର୍ଶନ କଲୁ ଭଗବାନକୁ, ବହୁତ ଭଲ୍ ଲାଗଲା। ରଥ ନାଇଁ ଘିଚି ପାରଲୁ ଯେ କାଣା ହେଲା କି ରଥ ଛିଁ ନାଇଁ ପାରଲୁ ଯେ କାଣା ହେଲା, ଯେନ ହଉ ତ ଭଗବାନ ଦେଖି ପାରଲୁ ନା। ଦେଖିକରି ଆସ୍‌ଲୁ ବେଲକେ ଦେଖୁନ୍ ବହୁତ ବର୍ଷା ହଉଥିଲା ପୁରା, ତାମାନେ ଆମେ ଭିଜି ଯାଇଥିଲୁ ଅଲରେଡ଼ି। ଇଟା ବହୁତ ତାମାନେ ଦେଖୁନ୍, ଇଟା ଭିଜିଲା ବେଲକେ ବି ନି କେଁ ଆମର୍ ବୁଇ ଖୁସିରେ ଯାଉଛେ ଭିଜି ଭିଜି କରି, ତାକେ ଟିକେ ବି। ବାକି ବର୍ଷା ମାସେ ବହୁତ ଅସ୍କର ଲାଗ୍‌ସି ନା ଭିଜି ଯାଇଥିଲେ। ତାପରେ ଆସ୍‌ନୁ ଯଦି ପୁରା ପୁଛାପୁଛି ହେଇଦେଲୁ, ଆର୍ ନାନୀ ସିଆଡ଼େ ଚନା ମସଲା ବନାଲା, ଆର୍ ଇଆଡ଼େ ମତେ ବଏଲା ତୁଇ ବରା ଛାନୁଥା, ଟାଇମ୍ ହେଇଗଲାନ, ଆର୍ ମୁଇଁ ଇଆଡ଼େ ଚନା ତରକାରୀ ବନଉଛେଁ ବଏଲା। ଆର୍ ନାନୀ ଯେନ୍ ଚନା ତରକାରୀ ଆଜ୍ ବନେଇଥିଲା ନି କେଁ, ବହୁତ ହି ଟେଷ୍ଟି ଥିଲା, ବହୁତ ହି ୟମ୍ମି ଥିଲା। ଆଉ ତାର୍ ସବୁଥିରୁ ବେଶୀ ଭଲ୍ ଲାଗୁଥିଲା ତାକେ, ଆମେ କହିଦଉଛୁ କି କାଣା କି ଏଟା ବନେଇଥିଲା କି ତେତେଲ୍ ଝୋଲ୍, ବହୁତ ଟେଷ୍ଟ ଲାଗୁଥିଲା। ଆଉ ଏନ୍ତା ତ ମଜା ମଜଲିସ୍ ସବୁ ଜିନିଷ୍ ଅଛେ, କିଏ ଦିନେ ଅଧେ ଭେଟ୍ ଘାଟ୍ ପଡ଼ବ ନାଇଁ କେଁ, ମଜା ମଜଲିସ୍ ଏକା ସବୁ ଜିନିଷ୍ ଭଲ୍ ଲାଗ୍‌ସି। କିଏ ଆର୍ କେନ୍ ଜିନିଷ୍ କାଣା ନେଇକରି ଯାଉଛେ କେଁ? ଧନ୍ ସମ୍ପତ୍ତି ତ ନେଇକରି ନାଇଁ ଯାଏ ନା। ଇଟା ହିଁ ସବୁ ଜିନିଷ୍ ସମସ୍ତଙ୍କର୍ ଭଲ୍ ପାଇବାର୍ ଥିଲେ ଭଲ୍ ଲାଗ୍‌ସି। ଇଟା ଦେଖୁନ୍, ଦୁଇ ଅଜା ନାତି ମୋବାଇଲ୍ ଦେଖୁଛନ୍ ମୋର୍ ବାବୁ ସାଙ୍ଗେ ମୋର୍ ବାପା। ଆର୍ ତାକୁ ଖାଇବାକେ ଦିଆହେଲା, ହେଟା ଅଲରେଡ଼ି ଟାଇମ୍ ହେଇଯାଇଥିଲାନ କିନି, ଖାଇବାକେ ଦିଆହେଲା। ମୋର୍ ବାପାକେ ବି ସିଆଡ଼େ ଦିଆହେଇଛେ। ମୋର୍ ପିଲାକେ ଯାହାରେ ଖାଇ ଚାଲ୍ ବେଲାକେ ସେ ଖାଇ ନି ଯାଉଥାଇ କେତେବେଲେ। ସମସ୍ତଙ୍କୁ ଏନ୍ତା ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ, ଆମେ ତ ବଡ଼୍ ଫ୍ୟାମିଲି, ସମସ୍ତଙ୍କୁ ଆମେ ଖାଇବାକେ ଦେଲୁଁ। ଆଉ ଇଟା ଦେଖୁନ୍, ମୋର୍ ଝିଅ ଏଟା ଫଟୋ ଉଠାମି ବେଲା ଯେ ଏଟା ବରା ଚଟନି ତାକେ ଫଟୋ ଉଠାଲା। ଏଟା ଆମର୍ ବାବୁ ମସ୍ତ ଲାଗୁଛେ ମା, ମସ୍ତ ଲାଗୁଛେ ବୋଲିକରି ତାର୍ ମିଲି ମମିକେ କହୁଥିଲା। ଇଟା ଦେଖୁନ୍, ମୁଇଁ ମୋର୍ ମା ଘରୁ ଆଇଲି, ରାତିରେ ପଲେଇ ଆଇଲି। ଆଉ ମୁଇଁ ମୋର୍ ଭିଡିଓକେ ଇନ ଏଣ୍ଡ କରୁଛେଁ। ମୋର୍ ଭିଡିଓକେ ଆପଣମାନେ ଲାଇକ୍ଟେ, ସବସ୍କ୍ରାଇବ୍ଟେ, କମେଣ୍ଟଟେ, ସେୟାର ପ୍ଲିଜ୍ କରିଦେବେ ଆପଣ ଫ୍ୟାମିଲି ମେମ୍ବର ସାଙ୍ଗେ। ମୋର୍ ଭିଡିଓ କେନ୍ତା ଲାଗଲା ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ବାଏ, ଗୁଡ୍ ନାଇଟ୍।